ଭଲ୍ ଟ୍ରିଟମେଣ୍ଟ ହେଲେ ଭଲ୍ ଜାଗାନେ ପ୍ରକାଶ ଜୁଏଲ ଫେର୍ ଥରେ ଭଲ୍ ହେବେ। କହ୍ନେଇ ହୋ, ସତେ ରଖିଛନ୍ କଲା କହ୍ନେଇ। ଜୁହାର, ଜୟ ମା ସମଲେଇ। ତ ଭାଇମାନେ, ଆପଣମାନେ ସମସ୍ତେ ନିହାତି ଜାନିଥିବେ ଆମେ ଆଜି କେନ୍ ଟପିକରେ ଭିଡିଓଟା ବନାମା ଯେ। ଆପଣମାନେ ସମସ୍ତେ ନିହାତି ଥମ୍ବନେଲ ଦେଖିକରି ଜାନି ଯିଥିବେ। ତ ଆଜ୍ଞାମାନେ, ଭିଡିଓଟାକେ ଫାର୍ଷ୍ଟ ନୁ ଲାଷ୍ଟ ତକ୍ ଦେଖବେ, ଆପଣଙ୍କର ଏଣ୍ଟରଟେନମେଣ୍ଟ ଲାଗି ଭିଡିଓଟା ବନେଇଛେଁ। ପ୍ରକାଶ ଜାଲ ବେଲେ ତ ଆପଣମାନେ ସମସ୍ତେ ଜାନିଛନ୍ ଆଜ୍ଞା, ତାଙ୍କର ଗୀତମାନେ ବି ତ ଶୁନିଥିବେ। ଆଜ୍ଞା, ଏନ୍ତା ହେଇଯାଇଛେ ଯେ ଆପଣମାନକେ ଭିଡିଓଟେ ଦେଖାମି, ତାଙ୍କର ଯେନ୍ ଆକ୍ସିଡେଣ୍ଟଟା ହେଇଥିଲା 2022ରେ, ଆଜ୍ ତକ୍ ପ୍ରକାଶ ଜାଲ ଭଲ୍ ନାଇଁ ହେବାର୍ ତା ଆଜ୍ଞା। କେତେଟା ନ୍ୟୁଜ ବାଲେ ମାନେ ଆଉ ୟୁଟ୍ୟୁବର ଭାଇମାନେ କାଣା କହୁଛନ୍ କି ପ୍ରକାଶ ଜାଲ ଭଲ୍ ହେଇ ସାରଲେନ, ଗୀତ ଗାଇଲେନ, ଏନ୍ତା ବୋଲିକରି ବହୁତ ଭଣୁଛନ୍ ଆଜ୍ଞା। ଆଜ୍ ତକ୍ ପ୍ରକାଶ ଜାଲ ଦାଦା ଭଲ୍ ନାଇଁ ହେବାର୍ ତାଲ୍। ଆପଣମାନେ ଫାର୍ଷ୍ଟ ତ ଭିଡିଓ ଟିକେ ଦେଖନ୍। କେତେ ଲୋକ ତାଙ୍କର ୟୁଟ୍ୟୁବର ଟିଆରପି ବଢାବା ଲାଗି ପ୍ରକାଶ ଜାଲ ଭଲ୍ ହେଇଗଲେ, ପୁରା ଫିଟ୍ ହେଇଗଲେ, ଆଉ ନୂଆ ଗୀତ ଆସିଗଲା ଶୁଣନ୍ତୁ ବୋଲି। ସେଟା ମିଛ କଥା। ହଁ, ସେଟା ମିଛ ଯେନ୍ ଆମର। ଦେଖିଲେ ଆଜ୍ଞା, ବୃନ୍ଦାବନ ମେହେର ଦାଦା ଦେଖି ଯାଇଛନ୍ ପ୍ରକାଶ ଜାଲକେ। ଭାଇମାନେ, ମୁଇଁ ଗୁଟେ ଜିନିଷ ବୁଝି ନି ପାରୁଛେଁ ଯେ ପ୍ରକାଶ ଜାଲ ଆଜ୍ ତକ୍ ତାଙ୍କର ଦେହ ଖରାପ ଅଛେ, ତାଙ୍କର ବେଡରେ ପଡିଛନ୍, ଆଜକେ 4 ବର୍ଷ ହେଇଗଲାନ ଆଜ୍ଞା। ଯେନ୍ ୟୁଟ୍ୟୁବର ଭାଇମାନେ ମିଛ୍ କଥା ମାନେ କହୁଛନ୍, ପ୍ରକାଶ ଜାଲ ଚାଲୁଛେ, ପ୍ରକାଶ ଜାଲ ଗୀତ ଗାଉଛେ ବୋଲିକରି ଯେନ୍ ଭିଡିଓଟା ମାନେ ବନଉଛନ୍, ଭାଇମାନକେ ଟିକେ ଲାଜ୍ ସରମ ଲାଗବା କଥା। କାଏଁ ନା ଆଜ୍ଞା, ଇହାଦେ ଯେନ୍ଟା କି ପ୍ରକାଶ ଜାଲ ଦାଦା ତାଙ୍କର ବେଡରେ ପଡିଛନ୍ 4 ବର୍ଷ ହେଲାନ। 2022ରେ ତାଙ୍କର ଆକ୍ସିଡେଣ୍ଟ ହେଇଥିଲା, ଆଜକେ 2026 ହେଲାନ, ବେଡରେ ପଡିଛନ୍, ଉଠି ନି ପାରବା ତାଲ୍। ଆର୍ ଗୁଟେ କଥା କହେମି ଆଜ୍ଞା, ଇହାଦେ ଯେତେଟା ବି ସିଙ୍ଗର ଅଛନ୍, ଆପଣମାନେ ଜାନିଥିବେ, ଉମାକାନ୍ତ ବାରିକ, ରୁକୁ ସୁନା, ମଣ୍ଟୁ ଛୁରିଆ, ତାଙ୍କର ଘର୍ ମାନେ ଆପଣମାନେ ଦେଖବେ ଆଜ୍ଞା। ଆରୁ ଆମର୍ ପ୍ରକାଶ ଜାଲର ଦାଦାର ଘର୍ ଟିକେ ଦେଖନ୍ ଇଟା। ତ ଦେଖି ପାରୁଛନ୍ ଆଜ୍ଞା, ସେଥିର୍ଲାଗି ଆପଣମାନେ ଟିକେ ସହଯୋଗ କରବେ ଆଜ୍ଞା, ଆମର୍ ଯେନ୍ଟା କି ପ୍ରକାଶ ଜାଲ ଦାଦାକେ, ଯେନ୍ଟା କି ଭଲ୍ ହେଇ ସାରଲେ ତାଙ୍କର ଗୀତ ମାନେ ଶୁନବାକେ ଆମେ ପାଏମା। ଆଜ୍ଞା ମାନେ, ପ୍ରକାଶ ଜାଲ ଦାଦାର ଇଆଡ଼ର ମୁଣ୍ଡଟା ଟିକେ ଫାଲେ ନିନ, ଫିର୍ ବି ଗୀତ ଗାଉଛନ୍, ଭିଡିଓ ଟିକେ ଦେଖନ୍। କହ୍ନେଇ ହୋ, ସତେ ରଖିଛନ୍ କଲା କହ୍ନେଇ। ଆଜ୍ଞା ମାନେ, ଗୁଟେ ଜିନିଷ ଦେଖଲେ କେଁ, ଦାଦାର ଯେନ୍ ମୁଣ୍ଡଟା ଇ ସାଇଡର ନେଇନ, ଫିର୍ ବି ଦାଦା ଗୀତ ଗାଉଛନ୍ ବୋଲେ ଭାବନ୍ ଯେ ଦାଦା କେତେ ତାଙ୍କର ଇଣ୍ଟରେଷ୍ଟ ଅଛେ ଗୀତ ଗାଇବାର୍ ଲାଗି। ଆପଣମାନେ ଟିକେ ଯଦି ସାହାଯ୍ୟ କରବେ ଆଜ୍ଞା, ଯେନ୍ଟା କି ଟଙ୍କାଟେ, 2 ଟଙ୍କା, ଯାହା ବି ତାଙ୍କର ଯେନ୍ଟା କି ବଡ ହସ୍ପିଟାଲରେ ପକାଲେ, ତାଙ୍କର ଟ୍ରିଟମେଣ୍ଟ କଲେ ଭଲ୍ ହେଇପାରବେ, ଆରୁ ନୂଆ ନୂଆ ଗୀତ ମାନେ ଶୁନାବେ ଆଜ୍ଞା। क्या बोला तूने? ଆଜ୍ଞା ମାନେ, ପ୍ରକାଶ ଜାଲ ଦାଦାର ଆଗର ଗୀତ ମାନେ ଟିକେ ଶୁନ, କାଁ ଗୀତ ଗାଉଛନ୍ ଯେ, मैं दुनिया भुला दूंगी तेरी चाहत में, ऐ दुश्मन ज़माना मुझे ना भुलाना, मैं खुद को मिटा दूंगी तेरी चाहत में। ଦେଖ ନା, ଶୁନ। मैं दुनिया भुला दूंगा तेरी चाहत में। ଦେଖିଲେ ଆଜ୍ଞା, ଏନ୍ତା ଗୀତ ଗାଇବାର୍ ଲାଗି କେନ୍ ଜଲମ୍ ନି ହେବା ତାଲ୍ ଆଜ୍ଞା। ରୁକୁ ସୁନା ଦାଦା ମାନେ ଗାଉଛନ୍ ସୁନା, କିନ୍ତୁ ପ୍ରକାଶ ଜାଲ ଗୀତ ଟୋଟାଲ ଗାଇ ନି ପାରନ୍। ଏନ୍ତା ଧକା ସଙ୍ଗ ମାନେ ଗାଇ ନି ପାରନ୍ ଆଜ୍ଞା। ପ୍ରକାଶ ଜାଲ ଦାଦା ଯଦି ଭଲ୍ ହେଇଥିତେ ବେଲେ କିନି, ଆଜ୍ ତକ୍ କିନି ଦାଦା ଏକ ନମ୍ବର ନ ଥିତେ। ତ ଆଜ୍ଞା ମାନେ, ଆର୍ ଗୁଟେ ଗୀତ ଦାଦାର ଶୁନ, କେନ୍ତା ଲାଗୁଛେ ଯେ କମେଣ୍ଟରେ ନିହାତି ଜଣାବେ। ମୋର୍ ପ୍ୟାରକେ ଧୋକା ଦେଇ ପାଇଲୁ ନୂଆ ଖୁଏତା, ମରିଗଲା ବୋଲି ମତେ ଚାବି ଦେଲୁ ପିତା ରେ। ଦେଖିଲେ ଆଜ୍ଞା, ଏନ୍ତା ଗୀତ ମାନେ ଇହାଦେ ଆର୍ କେହି ନି ଗାଏବାର୍ ନା ଆଜ୍ଞା। ଦାଦା ଯେନ୍ ଗୀତ ଗାଉଥିଲେ, ଦେଖ, ଜଣେ ଲୋକ୍ ଲଭ୍ କରୁଥିବା, ଛାଡ଼ି କରି ଯିବା, କେନ୍ତା ହେସି, ଇ ହିସାବରେ ଯେନ୍ଟା ଗୀତ ମାନେ ବରେଇ କରି ଦାଦା ଗାଉଥିଲେ, ପବ୍ଲିକ ମାନେ ଶୁନିକରି ତାଙ୍କର୍ ଜୀବନକେ ଶାନ୍ତି ଲାଗୁଥିଲା ଆଜ୍ଞା। ଇହାଦେ ଏନ୍ତା ଗୀତ ମାନେ ଆରୁ ନି ଗାଏବାର୍ ନା ଆଜ୍ଞା। କେନ୍ ଅଛେ ଏନ୍ତା ସିଙ୍ଗର ଯେ ଗାଏବା? ଗାଉଛନ୍, ଉମାକାନ୍ତ ବାରିକ ଦାଦା ମାନେ ଗାଉଛନ୍, ରୁକୁ ଦାଦା ମାନେ ଗାଉଛନ୍, ସେମାନେ ଟିକେ ଅଲଗା ଗୀତ ଗାଉଛନ୍। ପ୍ରକାଶ ଜାଲ ଦାଦା ଏନ୍ତା କେନ୍ ଗାଇ ଖାନି ପାରନ୍ ଆଜ୍ଞା। ଭାଇ, ଗୁଟେ କଥା ମୁଇଁ କହେମି, ପୂର୍ବ ଓଡ଼ିଶାରେ କେନ୍ ଗୁଟେ ସିଙ୍ଗର ଯଦି ଏନ୍ତା ହିସାବରେ ରହେତା ବେଲେ ନ୍ୟୁଜ ବାଲେ ମାନେ ଆଜ୍ଞା ପୁରେଇ ଦେତେ, ଏନ୍ତା ହେଲା, ଢିମକା ହେଲା, ଚାନ୍ଦି ହେଲା, ବୁରଗୁନ ହେଲା କହେତେ ଆଜ୍ଞା। ପ୍ରକାଶ ଜାଲ ଦାଦାର ନ୍ୟୁଜ ଦେଖିଛନ୍ କେଁ? 4 ବର୍ଷ ହେଇଗଲାନ, ତାଙ୍କର୍ ନ୍ୟୁଜ ଫ୍ୟୁଜ ଗୁଟେ ବି ଆସବାନି। ପୂର୍ବ ଓଡ଼ିଶାରେ ହେଲେ କିନି 128ଟା ନ୍ୟୁଜ ହେତାନ। ପ୍ରଶାସନ ଆଜ୍ଞା ମାନକେ ଅନୁରୋଧ କରମି ଯେ କିଛି ସାହାଯ୍ୟ କରନ୍ ଆମର୍ ପ୍ରକାଶ ଜାଲ ଦାଦାକେ, ତାଙ୍କର୍ ଦେହ ଟିକେ ଭଲ୍ ହଉ, ଆଉ ଯେନ୍ତା ଗୀତ ଗାଉଥିଲେ ହେନ୍ତା ଗୀତ ଗାଉ। ଆଜ୍ଞା ମାନେ, ମୋର୍ ସମିଆ ନ୍ୟୁଜକେ ତ ଆପଣମାନେ ସମସ୍ତେ ଜାନିଥିବ, ନିମେଶ ପାଣିଗ୍ରାହୀ ଦାଦା ରିପୋର୍ଟିଂ କାମ କରୁଛନ୍, କିନ୍ତୁ ପ୍ରକାଶ ଜାଲ ଦାଦା ଏତେ ଦିନ ହେଲା ତାଙ୍କର ଆକ୍ସିଡେଣ୍ଟ କେବେ ଗୋଟେ ନ୍ୟୁଜ୍ କରିଛନ୍ କେଁ? ଆଜ୍ଞା, ସବୁ ପଇସା କମାଲେ। ତୁମେ ରିପୋର୍ଟର ଯେତେ ଦେଖୁଛ, ତମେ ଯଦି 5000 ଟଙ୍କା ଫିକି ଦେବ ବୋଲେ ତମର ଘରକେ ଆସୁଥିବେ ନ। ସେ କଥା ଛାଡ଼ନ ଆଜ୍ଞା, ଭିଡିଓଟା ଏତେ ଥିଲା। ଭିଡିଓଟା ଯଦି ପସନ୍ଦ ଲାଗବା ବେଲେ ଲାଇକ୍, ସବସ୍କ୍ରାଇବ ଏଣ୍ଡ କମେଣ୍ଟଟା ନିହାତି କରବେ। ରହୁଛେଁ, ନମସ୍କାର।